ଚାଲ ଦେଖମା ଆଗକେ। ଭିଡିଓ ଭଲ୍ ଲାଗଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ, ଯେ ନୂଆ ଆସିଥିବ ସବସ୍କ୍ରାଇବ୍ କରିଦେବ। ଚାଲ ଦେଖମା ଆଜି ଭିଡିଓଟା। ମୋର୍ ମ୍ୟାଗିଟା ହେଇଗଲାନ। 8-5 ମିନିଟ୍ ଲାଗ୍ବା। ପୁରା ପାନିଟା ପୁରା ଶୁଖିଯିବା, ହେଇଯିବା। ମୋର୍ ଭାଇ ଚାହା ପିଉଛେ, ହିଟର ସେ ରୁଟି ବନେଇ ସାଇଲା। ଆଉ ହାତ୍ ଦେଖ କେନ୍ତା ହେଇଛେ ଯେ ତାର୍, ରୁଟି ବନଉଥିଲା ଏଟା। ଆଉ ମତେ ନିନ ବଏଲା ଆଉ କହେଲା, ଠକି ଦଉଛେ। ତ କେନ୍ତା ଲାଗ୍ବା? ଆଉ ସକାଲ ଧର୍ମ ଏଟା ଦେଖ, 7:30 ହେଇଛେ। ଆଉ ଏଟା ମୋର୍ ମାମା ବାସି ଭାତ ଖାଉଛନ୍। ହଁ, ନିନି ଏଇଟା ଖାଉଛେ। ପାତଲ ଘଣ୍ଟା ଝୁରି ଚିଟକା। ପାତଲ ଘଣ୍ଟା ଝୁରି ଚିଟକା ଦେଖ ବନେଇଛନ୍, ଖାଉଛନ୍। ଏଟା ବାସି ପଖାଲେ। ସମ୍ବଲପୁରୀ ଭିଡିଓ ଥି ଚଲବା। ସକାଲୁ ସକାଲୁ ପୁରା ଖାଉଛନ୍। ଖାଇବୁ କାଁ? ଆଉ ଏଟା ମୋର୍ ଭାଇ ସିତଲେ ସିତଲେ ଚାହା ପିଉଛି। ଆଉ ଫେର୍ କୁବି ଶାଗ୍ ବି ଆଦେ କେତେବେଲର ଯେ କି ଜାନେ, ଏଖେନ୍ ଭାଇ କେନ୍ତି କା ରାତିରେ ଯେ ଦଉଛନ୍ ଏଟା ମୋର୍ ମାକୁ ଖାଇକେ। ଦେଖ, ଏଟା ଆମେ ଖାଉଥିଲୁ, ଏଟା ମୋର୍ ଭାଇ ବସିକରି ଖାଉଛେ, ମୋର୍ ମୁନୁ ଖାଇ ଖାଇ ଦେଲାନ। ଏଟା ମୁଇଁ ଖାଉଛେଁ ଦେଖ। ଆଉ ଏଖେନ୍ ଏଟା ମୁଇଁ ଖାଉଛେଁ, ଏଟା ଟାଇମ୍ ହେଇଛେ 1-1:30 ବଜିଥିବା ନ, ଯେନ୍ତା କଲେ ବି। ଆଉ ଏଖେନ୍ ଗାଧି ଆସିନୁ, ଆଉ ଏଟା ଖାଉଛୁଁ ସବେ। ତାପରେ ତ ଖାଇସାରିଲାନ, ମୁଇଁ ଏଖେନ୍ ଖାଇବି, ମୁଇଁ ନୁହେଁ ଖାଏ। ଚାଲ ଦେଖମା ଆଗକେ। ଏଣ୍ଡ ଦେଖ, ଏଟା ଆମେ ବରି ଇଥୁ ବାହାର କରୁଛୁଁ, କପଡ଼ା ସିଖିନୁ। ଦେଖ, ମୋର୍ ମା ବହରି ଲାଗୁଛେ, ମତେ ଡାକଲା, ବହରି ଲାଗୁଆ ବେଲା ବେଲା ମୁଇଁ ପଲେଇଛେଁ ବହରାବାର୍ ଲାଗି। ହାଇ ଫ୍ରେଣ୍ଡ, ଦେଖ, ଏଟା ଆମେ ସବେ ବାହାରେ ବସିଛୁଁ। ଏଟା ମୋର୍ ଭୈୟା, ଏଟା ମୋର୍ ଭାଇ, ମୋର୍ ବଡ଼ ମା। ଏଟା ବାହାରେ ଅଛୁଁ ଆମେ। ଆମେ ବାହାରେ ଏଟା ବସିଥିଲୁ, ବରି ଅଲଗଉଥିଲୁ। ଆଉ ବଲଗେଇ ସାରିଲୁନ। ଆମର୍ ନିନି ବି ସ୍କୁଲନୁ ଆଇଲାନ, ଆଉ କାଁ କରୁଛି ଦେଖମା ଚାଲ। ଆମର୍ ନିନି ଭାତ ଖାଉଛି ନ ବସିକରି। ଆମର୍ ମନୁ ପତରେ କରୁଛେ, ସବୁବେଳେ ତାଟା ବିଡ଼ି ଚଲୁଥିସି ନ, ଯେବେ ଦେଖିଲେ ବିଡ଼ି ବନଉଥିସି। ଆମର୍ ମା ଆଉ ମୋର୍ ଦିଦି କାଁ କରୁଛନ୍ ଯେ, ଚାଲ ଦେଖମା। ମତେ ଟିକେ ଦେଖାବେ। ଆମେ ଘରକେ ତ ପଲେଇ ଆସିଲେ ନ, ଚାଲ ଦେଖମା। ଏ ତ ନିନ ସିଧା ବାହାରି ଦିଅଛନ୍ କେଁ। ମୋର୍ ମା ଏଟା ଅରସା ପିଠା ବାହାର କରିଛେ ଦେଖ। ଆଉ ଏଟା ମୋର୍ ଦିଦି ବସିଛେ। ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି ଅରସା ପିଠାଟା। ଫାଡୁଛେ ଦେଖ। ଆଉ ମତେ ଫାଷ୍ଟ ବି ଦଉଛି ମତେ, ମୁଇଁ ବହୁତ ଭଲ୍ ପାଇସି ଇ ପିଠାକେ। ଆଉ ମତେ ଦେଇଛେ ଦେଖ, ଆଉ ମୁଇଁ ଖୁବ୍ ଭଲ୍ ଲାଗ୍ସି ମତେ ଇ ପିଠା। ଆଉ କିଏ କିଏ କରସ ବୋଲେ ବି କମେଣ୍ଟ କରବ ଆଉ କହବ, ଆଉ ଯେ ଯେନ୍ ମାନେ ଖାଇସ ବୋଲେ ବି। ଦେଖ କେତେ ସୁନ୍ଦର ଦିଶୁଛେ ପିଠାଟା। ଆଉ ମତେ ବହୁତ ଭଲ୍ ଲାଗ୍ସି ପିଠାଟା। ଏଟା ଦେଖ, ଆମେ ଖେରୁଆଲ ଯାଉଛୁଁ। ଆଇ କିଲ୍ଲଉଛେ ହେ ଆରତି, ଛାଡ଼ ସେ ତାର କଥା। ଆଉ ଖେରୁଆଲ ଯାଉଛୁଁ, ଚାଲ ଦେଖମା। ଏଟା ଦେଖ, ଆମେ କଟାଇରେ ଯାଉଛୁଁ ମେଡିକାଲ ଦୁକାନକେ। ଦେହ ଭଲ୍ ନାଇଁ ନ ଯେ ମେଡିସିନ ଆନି, ଚେକଅପ୍ ହେମୁ ଆଉ ମେଡିସିନ ଆନମୁ। ଆଉ ଚାଲ ଦେଖମା, ମେଡିକାଲକେ ଯାଉଛୁଁ। ଖେରୁଆଲ ଯାଉଛୁଁ ଏଟା। ଆଉ ହସ୍ପିଟାଲ ଯାଇଥିଲୁ ତ ହସ୍ପିଟାଲର ମେଡିସିନଟା ଟିକେ କାମ ନାଇଁ ଦେଲା ବେଲେ ଏଟା କ୍ଲିନିକ୍ ନିକେ ଯାଉଛୁଁ ଖେରୁଆର। ଚାଲ ଦେଖମା ଆଗକେ। ହେଁ? ମେଡିସିନ ଦୁକାନ ଏଟା। ଦେଖ, ମେଡିସିନ ଆନିଛୁ। ଦେଖ, ତରାରେ ଯାଉଛୁଁ। ଏବେ ଦେଖ, ସାଙ୍ଗ। ଲାଜ ଲାଗୁଛେ। ନୁ ଆସୁଛୁଁ ଆମେ। ବରା ଖାଇବ ବୋଲେ ଆସ। ଏଟା ବରା ଘିନିଛେ ତାଖନେ। ଦେଖ, ଆମେ ମେଡିସିନ ଧରୁଛେଁ ହେଇ ହାତେ, ଆଉ ଫିର୍ ଭିଡିଓ ବି କରୁଛେଁ। ଦେଖ, ଏଟା ମେଡିସିନ ଧରିଛେଁ, ଏତ୍କି ମେଡିସିନ ଦେଇଛେ ଖାଇବାର୍ ଲାଗି। ଆଉ ଏ ବରା ସିଙ୍ଗଡ଼ା କାକା ଧରିଛେ ଆଉ ଆନିଛେ, ଘିନିଛେ। ଏଟା ଆମେ ଖେରୁଆଲ ରାସ୍ତା ଦେଇ ଆସୁଛୁଁ। ଆଉ 10 ମିନିଟ୍ ପରେ ପଲେଇ ଆସିବ, ଆମର ଘରେ ଖାଇମା। ଦେଖ, ମୋର୍ ଦିଦି କେତେ ପ୍ୟାର୍ ସେ ଡାକୁଛେ ଯେ ଆସିଯିବ ସଭେ ଖାଇବାର୍ ଲାଗି। ଗୋଟେ ଚାଲି ଚାଲି ଯାଉଛୁଁ, ସଭେ ଯାଉଛୁଁ ଆମେ। ଯେ ସୁନ୍ଦର ଦିଖୁଛେ ଉପରଟା ବି। ଏଟା ଦେଖ, ଆମେ ଘରକେ ପଲେଇ ଆସଲୁ। ଇଟା ଦେଖବେ କି? ଗୀତ ଗାଇ ବସି ବସଲାନ। ଚାହା ପିଇଛୁଁ ଏଖେନ୍। ଆମେ ଆସଲୁ ଏଖେନ୍ କା ଏଟା। ମେଡିସିନ ମାନେ ତ କେତେ ଦେଇଛେ, କାଁ କାଣା ଦେଇଛେ, ଚାଲ ଦେଖମା ମେଡିସିନଟା। ଦେଖ, ମୋର୍ ମା ନେ ବସିକରି ଚାହା ପିଉଛେ। ମୋର୍ ମା ଚାହା ପିଉଛେ। ଯିବି ବୋଇଲେ ଆଉ ନି ଯାଇ କହନ। ଚલો ଦେଖମା ଆଗକେ। ଏଟା ଦେଖ, ବରା ଖାଉଛେ ବାହାର କରିକିନା। ନାସ୍ତା, ବେଲୁ ନାସ୍ତା। ମୋର୍ ଛୁଆମାନେ ଭୁକେ ନି ରହିବେ ବୋଲି। ମତେ ଦେବା। ଚାହା ପତି ଥି ଫେର୍ ଅଦା ପକେଇଦେଲା, ଦେଖ, ଛାଣୁଥିଲା କେନ୍ତା। ଦେଖ, ମୋର୍ ମା ଚାହା ଦଉଛେ ପିଇବାର୍ ଲାଗି, ମୁଇଁ ପିଇ ସାରସି ଆଉ ଫେର୍ ଭିଡିଓ ଷ୍ଟାର୍ଟ କରବି। ମଲମ ଅଛେ ଏଟା, ଗ୍ରିସଲିନ୍ ଆଉ ଏଟା ଅଛି। ଏଟା ଦେଖ, ମତେ ନାସ୍ତା ବି ଦେଲାନି କି, ଚନା ଜୋଲ୍ ଆଉ ବିରି ବରା। କେ କେ ଖାଇବ ବୋଇଲେ ଆସିଯାଅ।